ଲୋକମାନେ କାଁ ବୋଲସନ୍ ଜାନିଛ? କାଁ ବୋଲସନ୍? ସମ୍ବଲପୁରୀ ପଦେ ଗାଏତା ବେଲେ ସେ କଣ୍ଟିଆ ବେଛୁ ଗାଏତା ବେଲେ ଆମେ ମୁକ୍ତି ପାଏତୁ। ହେ ସମ୍ବଲପୁରୀରେ କିଛି ମହତ୍ୱ ନାଇଁନ। ହଁ। ସମ୍ବଲପୁରୀ ଛୁଆ ଗୁଟେ ବି ଗାଇ ପାରୁଛେ। ହଏଲ। ହେ ଛାନ୍ଦ ଓଡ଼ିଶୀ ଚମ୍ପୁ ଛୁଆ ଗୁଟେ ଗାଇ ଦେଖୁ ତ। ହଁ। ନନେ, ମା ବୁହେନ ସମସ୍ତଙ୍କର ସମାନଟା। ଇ ଜାଗାରେ ଯଦି ନାନା କି ଗୀତ ଗାଇ କରି ଯିମା, ହଁ। ସକାଲ ପାଇଲେ ଲୋକ କାଣା ବୋଲବେ ଜାନିଛ? କାଣା ବୋଲବେ? ମା, ସେ ସପ୍ରନା ଗାସିଥିଲା ଆର୍ କାଁ କାଣା ବୁଝାଲା ଯେ କେହେ ସୁର୍ ନାଇଁ ପାଏ। ସକାଲ ପାଇଲେ ପଲାଲା ବୋଲବେ। ସମସ୍ତଙ୍କର ସମାନଟା। ସମାନଟା। ଡଣ୍ଡକେ ଡଣ୍ଡ ହିସାବେ କଲେ ଯାକି। ହଁ। ହେଲେ ଶୁଣୁନ୍, ଡଣ୍ଡ ହେସି କି ଭଣ୍ଡ ହେସି ଯେ। ହଏ। ସପ୍ରନାଗ ଡଣ୍ଡକେ କେତେବେଲେ ବି ଭଣ୍ଡ ନାଇଁ କରେ। ନାଇଁ। ଡଣ୍ଡକେ ଡଣ୍ଡ ହିସାବେ କରସି। ମା ମାନେ, ବାପା ମାନେ, ଦାଦା ମାନେ ଯେନ୍ତା ସମସ୍ତେ ବୁଝି ପାରୁଥିବେ, ନାଇଁ। ହେନ୍ତା ବୁଝେଇ ଦେବାର କଥା। ନାଇଁ, ନାଇଁ, ଡଣ୍ଡ କରି ଯାଉଛେ ବଲବା, ଚୁମା ଦେ ରେ ଧନ। ଏଟା ତ ଯୌବନ ହେ। ମତେ କେନ୍ତା କେନ୍ତା ଲାଗି ଗଲାନ। ହଏ। I love you. I hate you. ମା, ଯେ ଇଟା ହେନ୍ତା ପାର୍ଟି ନାଇଁ ସେ। ମାମୁଁ। ସଭାୟଂ କଟିଆଲିଙ୍ଗସ୍ୟ ସଭାୟଂ ସମୁଦ୍ରତତ୍ତ୍ୱାତ୍। ଆଚ୍ଛା, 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 ଆଚ୍ଛା। ସଭାୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତତେ। ମାମୁଁ, 100ଟା ଶିବଲିଙ୍ଗ ଯାହା, ମା, ଇ ସଭା ଗୁଟେ ତାହା। ହଁ ବେଟା। ଇ ସଭାରେ ଜଣେ ଲୋକ ବସିଥିଲେ ବି ସଭା ଗୁଟିଏ, କିମ୍ବା 10 ଜଣ ବସିଥିଲେ ବି ସଭା ଗୁଟିଏ, କିମ୍ବା 50 ଜଣ ବସିଥିଲେ ବି ସଭା ଗୁଟିଏ। ହେନ୍ତା ସମୁଦ୍ର ପାର ହେବା ଲାଗି ଗଲେ ଯେନ୍ତା ଗୁଟେ ନୌକାଟେ ଦରକାର, ହେନ୍ତା ଇ ସଭାନୁ ପାର ହେବା ଲାଗି ଗଲେ ଆମକୁ ଗୁଟେ ନତମସ୍ତକଟେ ଦରକାର। ଏ ମା, ମୁଡ଼ିଆଟେ ମାଇଲେ ଗଲେ ସଭାରେ ପାର ହେଇଯିମା ବୁତା। ଇ ସଭାକେ ଆମେ ଯଦି ଗର୍ବ କରିକିରି ପାର ହେମା ବୋଲମା, କେତେବେଲେ ପାର ହେଇ ନାଇଁ। ଇ ସଭାନୁ କେତେବେଲେ ବି ପାର ହେଇ ନାଇଁ ପାରୁ। ଇ ସଭାକେ ଆମେ ଯଦି ମୁଡ଼ିଆ ଗୁଟେ ମାରିକରି ପାର ହେମା, ତ ଆଗକେ ପାର ହେଇ ପାରମା। ଓଏ ହୋଏ! ଇମା ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, ଗଦ୍ୟ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ। ଆଗ ସୁଧ ସୁଧକୁ ଗ ଦୋଷ ନ ଧରିବ। ଇମା ସୁଧ ସୁଧକୁ ଗ ଦୋଷ ନ ଧରିବ। ହେ ସୁଜନେ। ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ଇମା କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ଆଗୋ କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ଜ୍ଞାନ ଗୋଚର ବା ମୋଠାରେ କାହିଁ କହେ ଜୟଦେବ। ଆଗ ବାଲୁତ ଜ୍ଞାନ ହୃଦେ ନାହିଁ ଜ୍ଞାନ। ଇମା ବାଲୁତ ଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ। କହେ ଜୟଦେବ ହୀନ ଗୋ, କହେ ଜୟଦେବ ହୀନ। ମାମୁଁ, ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ଆଜ୍ଞା ମାନେ ସମସ୍ତଙ୍କୁ ମୋର ଜୁହାର। ଆଜ୍ଞା ମାନେ, ମୁଇଁ ସପ୍ରନା କହୁଛେଁ। ଆଚ୍ଛା, ଆଚ୍ଛା। ଆଜ୍ଞା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଆଗରେ ଦେଖି ପାରୁଛନ୍। ଆଜ୍ଞା ମାନେ ତ ଜାଣିଥିବେ, ମୁଇଁ ତ ଇଆଡୁ ସିଆଡୁ କୌଣସି ଗୀତ ଗାଏନେ। ଯେ ଯେନ୍ଟା କି ମୋର୍ ଗୁରୁମାନେ ମତେ ଦେଇଛନ୍, ସେଇ ପୁରାଣ ଶାସ୍ତ୍ର ନେଇକରି ମୁଇଁ ପ୍ରୋଗ୍ରାମ କରସି। ଆଉ ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଁଟେ କମେଇ ପାରିଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର୍ ଉପରେ ସଦା ସର୍ବଦା ଥାଉ ଯେ, ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ସବୁ କିଛି ଭଲ୍ ହେବା ବୋଲି ମାନେ ନେନ। ମା ସତ୍ରୀ ଭିତରୁ କିଛି ବି ଭୁଲ ହେଇଯାଇପାରେ, ସେଥିଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବ। ମାମୁଁ। ମାମୁଁ, ମା ଆଗରକାରେ ଲୁକେ ଗୋ, ଗାଁର ଗଅଁତିଆକେ, ଚକିଦାରକେ, ନରିଆକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ, ମା କୌଣସି କାମଟା ନାଇଁ କରୁଥେଁ। ଆଜିକାଲି ସିନେ ସରପଞ୍ଚ ସମିତି, ନାୟକ ସରପଞ୍ଚ, ୱାର୍ଡ ମେମ୍ବର ହେଲେ। ହେନ୍ତା ସେମାନଙ୍କୁ ନେଇକରି, ଗାଁକେ ନେଇକରି ଆଜି ଆମେ ଗୁଟେ ବନ୍ଦାଣଟେ କର୍ମା। ଯାହାର ଖାଇବ ତ ତାର ଗାଇବ ବୋଲିଛେ। ଯାହାର ନି ଖାଇବ ତାର ନି ଗାଇବ ବସନ୍ତ। ନାଇଁ ଗୋ। ଆଗୋ ଗାଁର ଗଅଁତିଆ ଜମିଦାର, ନରିଆ ଝାକର ଚୌକିଦାର। ଆଗୋ ଗାଁର ଗଅଁତିଆ ଜମିଦାର, ନରିଆ ଝାକର ଚୌକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଲେ କୋଟି ଜୁହାର, ଦର୍ଶନ ଧରିବ ମୋର। ଆର୍ ବାଲୁ ତ ଅଜ୍ଞାନ, ବୁଧେ ନାଇଁ ଜ୍ଞାନ, ସୁଜନେ ହୋ ସୁଜନେ। କହେ ଜୟଦେବ ଛାର ହୋ ସୁଜନେ। ମାମୁଁ, ଜଞ୍ଜାଳ ଜାଳ ରୂପେଣଂ କାଳ ରୂପେଣଂ ଧୀବରା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଇ ଜଞ୍ଜାଲଟା ଗୁଟେ ଜାଲ ଏ। ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହଉଛେ ସେହି କାଲ ମୃତ୍ୟୁ। ଆଚ୍ଛା, ଆଚ୍ଛା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ହଁ। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ମା ଜାଲେ ଯେନ୍ତା ଲାଗିକରି ଝୁରି କଙ୍କରା ମାନେ ଯେନ୍ତା ଛଟପଟ ଥିସନ୍, ହେନ୍ତା ଆଜିକାଲି କଲିଯୁଗ ଲୋକମାନେ ଉତ୍ପାତ ହେଇଗଲେ ବୋଲି ଭଗବାନ ଆଜି ଡାକକେ ନାଇଁ ଶୁନବାର୍, ମନ୍ଦିରେ ନୀରବ ହେଇକରି ରହିଯାଇଛନ୍ ଗୋ। ଏ ମା, କାଣା କେ ଶୁନବେ? କଲିଯୁଗର ମହିମାର କାହାକେ କାଁ ବୋଲି କହେମା ବଏଲା। ଆସିଗଲା କଲି ଆର୍ ଲୋକ ବଏଲର କୁକୁରା ଖାଇଲେ ଖଲି ଖଲି। ସତ୍ କଥା। କାଣା କେ ଭଗବାନ ଶୁନବେ? ଯେ ମୁଇଁ ଡାକକେ ଶୁନବେ କି ନି ବୋଲୁଛେଁ। ଏନ୍ତା ବଦଲେ ହାରେ କେତେବେଲେ ନି ଶୁନନ୍ ପୁରା। ମନ୍ଦିର କେ ଆଇଛ ଯେନ୍ କାଲେ ଏକ ମନ ଏକ ଧ୍ୟାନ ଦେଇକି ଡାକ। ସତ୍ କଥା। ଯେନ୍ କାଲେ ଆମେ ମନ୍ଦିର କେ ମହାପୁରୁଷ ସେବା କରି ଆସିଛୁଁ। ବେଶ। ମହାପୁରୁଷ କେ ଏକ ମନ ଏକ ଧ୍ୟାନ ନାଇଁ ଡାକବାର ଯାଏ। କେତେବେଲେ ନାଇଁ ମହାପୁରୁ ଆମ ଡାକେ କେତେବେଲେ ବି ନାଇଁ ଶୁନ। ହଏ। ମା ଯେ ମହାପୁରୁଷ କେ ଆମେ ଏନ୍ତା ଡାକିଲେ ମହାପୁରୁ ଆମ ଡାକେ କେତେବେଲେ ବି ନାଇଁ ଶୁନନ୍ ଗୋ। ହଏ ବତା। ମାମୁଁ। ଓଏ। ମହାପୁରୁଷ କେ ଆଜି ଆମେ ଥରେ ଛାନ୍ଦ କେ ଡାକି ଦେଖମା। ହଏ। ମହାପୁରୁ ଆମ ଡାକେ ବାଧ୍ୟ ଶୁନବେ। ବେଶ, ବେଶ। ମହାପୁରୁ ନାଇଁ ଶୁନେ ଆମ ଡାକେ ଆର୍ କେହେ ବି ନାଇଁ ଶୁନନ୍ ନା। ହଏ। ବେଲେ ଡାକି କରି ଯିମା। କଲି ତମକୁ ଲୟ କେବଳ ଦୟାମୟ। ଜନେ କହନ୍ତି ଚକ୍ରପାଣି। କଲି ତମକୁ ଲୟ କେବଳ ଦୟାମୟ। ଜନେ କହନ୍ତି ଚକ୍ରପାଣି। ଅନାୟତ ହେ ହୋଇ ଡାକୁଛେ ଭୀଷ୍ମ ସାଇଁ, ମୋ ଡାକ କର୍ଣ୍ଣରେ ନ ଶୁଣି। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ଠାର। ପଦ ନାହିଁ ମୋଠାର, ହେ ମହାପ୍ରଭୁ। କର୍ମ କି ଏଡ଼େ ନାର ଧାର। କହଇ ଜୟଦେବ ଆହେ ନୀଳମାଧବ, ମୋଠାରେ କରୁଣା ନ କଲ, ହେ ମହାପ୍ରଭୁ। କର୍ମ କି ଏଡ଼େ ନାର ଧାର। ନନି ଲୋ। ହଁ। ବାବା ଡାକେ ଶୁନଲେ। ମାମୁଁ ଗୋ। ଆଗୋ ମାମୁଁ। ତେଲ ଟିକେ ଦିଅ, ଭଲ ଲାଗବା। ବାବା ଡାକେ ଶୁନଲେ କିନି ବୋଲୁଛେ? ଏ, ବିଲକୁଲ ନାଇଁ। ବୋଲେ ନାଇଁ ଶୁନଲେ? ହୋ ବେଟା। ନା ଲୋ ବହୁ। ଏ ବାପରେ, ତୁମ ଡାକେ ନାଇଁ ଶୁନଲେ ଲୋ। ମା, ଏନ୍ତା ବତରା ଡାକଲେ ବାବା, ଆମ ଡାକେ ନାଇଁ ଶୁନଲେ। ତମର ମନ ଥିବା ପାଖେ, ମୁଡ଼ିଆ ମାରୁଥିବ ଲାଖେ, ଶୁନବେ? କେନ୍ ଆଡ଼ୁ ଶୁନବେ ବୋଲୁଛ? ହଏ। ନନି ଲୋ। ହଁ। ମା ବାପାର ପାପ ବୋଲିଛେ। ହଏ। ଆମେ ବାପାକେ ଯେନ୍ତା କରି ଡାକଲେ ବି, ହଏ, ବାପା ଆମ ଡାକେ ନାଇଁ ଶୁନ। ହଏ ଲୋ। ମାର ଯେ ଖୁତକୁଣା। ଆର୍ ବାପାର ଯେ ସୁନାମୁଡ଼ା ବସନ। ବାପାର ଯେ ସୁନାମୁଡ଼ା ବୋଲିଛେ। ହଏ ଲୋ। ବୋଲେ ଆଜି ଆମେ ମାକେ ଥରେ ଡାକି କରି ଯିମା। ହଁ। ଯାହାର ମା ନାଇଁ, ତାର ନାଁ ନାଇଁ। ସତ୍ କଥା ଲୋ। ବୋଲେ ମା ହିଁ ଆମ ଡାକେ ଶୁନି ପାରବେ। ହଏ ଲୋ। ଛୁଆର ଅର୍ଦଲି ମା ସିନା ସହି ପାରସି। ହଁ, ହଁ। ମା ଅନ୍ୟ ଲୋକ କେହେ ବି ସହି ନାଇଁ ପାରନ୍। ହଏ ଲୋ। ବୋଲେ ମାକେ ଥରେ ଡାକି କରି ଯିମା। ମା ଆମ ଡାକେ ବାଧ୍ୟ ଶୁନବେ। ହଁ। ମଙ୍ଗଳମୟୀ ମା କରୁଣାକାରିଣୀ, ହେ କରୁଣା ଥାଉ ନିରନ୍ତର। ମଙ୍ଗଳମୟୀ ମା କରୁଣାକାରିଣୀ, କରୁଣା ଥାଉ ନିରନ୍ତର। ତମେ ହେ ମାତା ପିତା ଇଷ୍ଟ ଦେବତା, ତମେ ହେ ମା ସୁଖର ସାଗର। ଜନନୀ ବୁଝି ନାହିଁ ନା କାଙ୍ଗାଲୁଣୀ। ତବ ଶୁଭାଶିଷ ସ୍ନେହାର ସରସେ ଫିଟଇ ଅମୃତ ସରଣୀ। ଜନନୀ ବୁଝି ନାହିଁ ନା କାଙ୍ଗାଲୁଣୀ। ଜନନୀ ବୁଝି ନାହିଁ ନା କାଙ୍ଗାଲୁଣୀ। ଝଟିକା ସମ ବିପଦ ଯାତନା, କ୍ଷଣକେ ଯାଉ ଅପସରି। ଝଟିକା ସମ ବିପଦ ଯାତନା, କ୍ଷଣକେ ଯାଉ ଅପସରି। ତବ ଶ୍ରୀଚରଣ ହେଉ ମୋ କାରଣ, ଏ ଜୀବନର ସୁଖ ଶିରୀ। ଜନନୀ ରଖଇ ଘୋର ବିପତ୍ତିରୁ। ଜଞ୍ଜାଳ ଜଳଦ ଭାବିଲ ମୋ ମନ, ବିମଳ ହେଉ ମା କୃପାରୁ। ଜନନୀ ରଖଇ ଘୋର ବିପତ୍ତିରୁ। ଜନନୀ ରଖଇ ଘୋର ବିପତ୍ତିରୁ। ଶୁନଲେ। ମାମୁଁ ଗୋ, ମା ଡାକେ ଶୁନଲେ କିନି ବୋଲୁଛେଁ। ବେଲେ ମା ବି ନାଇଁ ଶୁନଲେ। ନା ଲୋ ବହୁ। ଏ ମାଇ ପରେ ତୁମ ଡାକେ ନାଇଁ ଶୁନଲେ ଲୋ। ମା, ମୋର୍ ଡାକେ କେହେ ବି ନାଇଁ ଶୁନଲେ। କେହେ ବି ନାଇଁ। ଏନ୍ତା ଡାକି ଡାକି କରି ସକାଲ ପଛେ ପାଇଯିବା। ହଁ। ଆମ ଡାକେ ନାଇଁ ଶୁନ। କହିଲ। ଆମେ ଯାଉଁ ଯିମା ନ। ମାମୁଁ ଗୋ, ଆମେ ଯାଉଛୁ ନା ଗୋ। ଯିବା ନ। ହେଲେ ତ କାନ୍ଦବା ଗୋ। ଓଏ, ତୋତେ ଲାଜ ନାଇଁ। ଆଗୋ, ଆମେ ଯାଉଛୁ ନା। ଟାଟା। I love you. I love you. ହଏ ଗୋ। ନା ଗୋ। ଆଗୋ କେଲଟୁ। କାଁ ହେଲା ଗୋ ଲାପି? ନା ଗୋ ଟୁକେ। କାଁ ହେଲା ଗୋ ପିଲା? ତୁଇ କିଏ ରେ ମା? ମାମୁଁ ଗୋ, ମୁଇଁ କିଏ ଯେ ତମେ ନାଇଁ ଜାନି? ଇ ଘରର ମାଲିକାନ ଗୋ ମୁଇଁ। ତୋତେ କିଏ ମାଲିକାନ କହିଛେ ରେ? ଆମର ଘରର ମାଲିକାନ ଗୋ। ମୁଆଁ ପର ରାଣୀ ମାଣି ଛାର୍ରି। ହଁ। ଗୁଡ଼ି ମାଟି ଧାନ ଅଗଲିଲା, ପଲ୍ହା ଭଙ୍ଗା, ବାର ପୁଲା ମଠିଆ। ହଁ, ତମକେ କାଣା ଅସୁବିଧା ହେଲା ଗୋ? ମା ପର ବାଣୀ ବଏଠା, କିହେ ନେଇ ତୋର ପିଲା ଘଏତା। ବୁଢ଼ାଟା ଗୁଟେ ଆଡଜଷ୍ଟ କରମି। ତୋର ନେ ମୋର୍ କବାର୍ ନାଇଁ ନ। ବୋଲେ କାହନ ତୁମର କବାର୍ ଅଛେ? ତମର ବହୁକେ ବୁଲାଅ। ମୋର୍ ବହୁକେ ଡାକ ଦେମି। ହଏ। ନା ଲୋ ବହୁ। ୱା। ଏ ମାମୁଁ ଘରେ ତମକେ ଡାକ ଦଉଛନ୍ ଲୋ। କାଞ୍ଜେ ଡାକୁଛନ୍ ନାଇଁ ପଚରାଲ। ହଁ, ପଚରା ଯେ ତୋର ନମ୍ବର କବାର୍ ନି ନା ବୋଇଲେ ଲୋ। କାଞ୍ଜେ ଡାକୁଛ ବୋଲ? ମାମୁଁ ଗୋ, କାଞ୍ଜେ ଡାକୁଥିଲ ଯେ କହ ଗୋ। ଏ ମା, ତମର ବହୁକେ କହେବ ଯେ ତାଙ୍କର ନାଁ ଆରେ ଗାଁ ଟିକେ କହିକିରି ଯିବେ ବୁତା। ନା ଲୋ ବହୁ। ୱା। ଏ ମାମୁଁ ଘରେ ତୁମର ନାଁ ଗାଁ ପଚରଉଛନ୍ ଲୋ। ନନୀ, ଆମ ନାଁ ଗାଁ ପଚରୁଛନ୍? ହଁ। ମା, ଆମ ନାଁ ଗାଁ ଆମେ ପଛେ ବୁଝେଇଦେମା। କାଣା ବୁଝାମା? ରାଧା ମର୍ତ୍ତପୁରେ ଥାଇ ନାଇଁ। ହଁ। ରାଧା ମର୍ତ୍ତପୁରକେ କେନ୍ତା କରି ଆସଲେ? କହିଲ। ଆଘ ଆମେ ବୁଝେଇଦେମା। ହଁ। ତାପରେ ଯାଇ ଆମ ନାଁ ଗାଁ ନିକେ ଯିମା। ସତ୍ କଥା ଗୋ। ହଏ। ଆଗଲି ଛୁଆଟେ ଜନମ ହେସି। ତାପରେ ଯାକ ନାଁ ଦିଆଯାଏସି। ଆର୍ କିଏ ସେ ଆଗଲି ନାଁ ଦେସି? ବାବୁଟେ ହେବା ବୋଲତେ ଯା ରେ ନନୀଟେ ହେଇଯା। ଏଟା ଭାଗ୍ୟର କଥା, କାଣା ହେବା କିଏ ଜାନେ। ଓଏ। ନା ରାଧା, ମୋର ନାଁ ରାଧା, ହେ ରାଜକୁମାରୀ, ରାଜକୁମାରୀ, ପଦ୍ମ ବନୁ ବୃଷଭାନୁ ମାରିଲେ ବରି। ହେ ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ସାରେ! ଏ ମୋର ନାଁ ରାଧା, ମୋର ନାଁ ରାଧା, ରାଜକୁମାରୀ, ରାଜକୁମାରୀ। ପଦ୍ମ ବନୁ ବୃଷଭାନୁ ଆଣିଲେ ବରି। ଏ ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ଏ ମୋର ନାଁ ରାଧା, ମୋର ନାଁ ରାଧା, ରାଜକୁମାରୀ, ରାଜକୁମାରୀ। ପଦ୍ମ ବନୁ ବୃଷଭାନୁ ଆଣିଲେ ବରି। ଏ ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ଏ ମାତା ପିତା ବିଚାର କଲେ, ବନ୍ଧୁ ସାଥୀ ୟାରି କଲେ, ଯମୁନାରେ ଠେଲି ଦେଲେ। ଏ ମାତା ପିତା ବିଚାର କଲେ, ବନ୍ଧୁ ସାଥୀ ୟାରି କଲେ, ଯମୁନାରେ ଠେଲି ଦେଲେ। ପଦ୍ମ ବନେ ଥିଲି ମୁଇଁ, ହଁ, ହଁ। ପଦ୍ମ ବନେ ଥିଲି ମୁଇଁ, କର୍ମ ଆଦରି। ଏ ମତେ ପଦ୍ମ ବନୁ ବୃଷଭାନୁ ଆଣିଲେ ବରି। ଏ ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ନନି ଲୋ। ହଁ। ମା, ଯେତେବେଲେ ମୋର୍ ମା ବାପାର୍ ଗର୍ଭରେ ମୁଇଁ ଜନ୍ମ ହେଲି, ମୋର୍ ମାତା ପିତା କିଏ ଜାନିଛ? କିଏ ଲୋ? ମା, ମୋର୍ ମାତା ପିତା ହେଲେ ସୁପକ ସୁପ୍ରଭା ମୋର୍ ମାତା ପିତା। ହଁ, ହଁ। ଯେତେବେଲେ ତାକର୍ ଗର୍ଭରୁ ଜନ୍ମ ହେଲି, ମା, ଗୁଟେ ଅସୁନ୍ଦର ଝିଅଟେ ହେଇକିରି ଜନ୍ମ ହେଇଥିଲି। ପରେ ଯେ କାଁ ହେଇଗଲା? ଯେ ମୋର୍ ମା ବାପା କାଁ ବୋଇଲେ ଜାନିଛ? କାଁ ବୋଇଲେ? ଆମର୍ ଘରନୁ ଝିଅ ଛୁଆ ଗୁଟେ ଜନ୍ମ ହେଲା ଯେ, ହଁ। ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ। ଆର୍ ଗୁଟେ ମଞ୍ଜୁଷାଟେ ତିଆରି କଲେ। ମଞ୍ଜୁଷା ବୋଇଲେ ଫେର୍ କାଣା? ମା, ମଞ୍ଜୁଷା ବୋଇଲେ ବୁଝି ନାଇଁ ପାରଲ? ନାଇଁ ଲୋ। ମଞ୍ଜୁଷା ବୋଇଲେ ଗୁଟେ କାଠର ବାକସଟେ ତିଆରି କଲେ। ଓହୋ, ଆମେ ଆନିଛେ ବେ କିଟା? ହଏ ଲୋ, ସେହି କାଠର ବାକସରେ କାଣା କଲେ ଜାନିଛ? କାଁ କଲେ? ସେହି କାଠର ବାକସରେ ମତେ ଭରି ଦେଲେ। ହଁ। ଆଉ ନେଇ କରି ମତେ ଯମୁନା ନଦୀରେ ଭସେଇ ଦେଲେ। କେନ୍ତା ପାପେନ ମା ବାପା ତାକର ଦେଖ। ମା, ଯେ ହେନ୍ତା ନାଇଁ ସେ ଲୋ। କେନ୍ତା ସେ? ଯେ ମୁଇଁ ଉହଲି ଉହଲି କେନକେ ଯାଇଥିଲି ଜାନିଛ? କେନକେ? ମୁଇଁ ଉହଲି ଉହଲି କରି ଯାଇଥିଲି ସେହି ପଦ୍ମବନକେ। ହଁ। ଆର୍ ସେଇ ପଦ୍ମବନରେ ସେଇ ପଦ୍ମ ଫୁଲେ ମୁଇଁ କରପତ୍ର ଜଡ଼ି କରିଥିଲି। ହଏ। ସେଇ ପଦ୍ମବନକେ ବୃଷଭାନୁ ରାଜା ଆସିକରି, ହଁ। ସେ ପଦ୍ମବନନୁ ମତେ ପାଛୋଟି କରି ନେଇକରି ତାକର ଘରେ ରଖିକରି, ହଁ। ମତେ ଆଲନ ପାଲନ କରୁଥିସନ୍। ବୋଇଲେ ପୁଷିଥିଲେ। ମା, ଏ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଏ ନାରଦଙ୍କର କନ ମନ୍ତ୍ର, ଶରୀର ହେଲା ପବିତ୍ର, ସୁବର୍ଣ୍ଣ ରୂପ ହେଲି ତ। ଏ ନାରଦଙ୍କର କନ ମନ୍ତ୍ର, ଶରୀର ହେଲା ପବିତ୍ର, ସୁବର୍ଣ୍ଣ ରୂପ ହେଲି ତ। ରସିକ କହି ଗୀତେ, ରସିକ କହି ଗୀତେ, ହୃଦେ ବିଚାରି। ଏ ମତେ ପଦ୍ମବନୁ ବୃଷଭାନୁ ମାଗିଲେ ବରି। ଏ ମତେ ପଦ୍ମବନୁ ବୃଷଭାନୁ ଗୋ ମାଗିଲେ ବରି। ନନି ଲୋ, ହଁ। ଯେ ଗପ୍ ପରେ ଚହଲ ପଡ଼ି ଯାସି। କାଁ ବୋଲି କରି? ବୃଷଭାନୁ ରାଜା ଘରନ ପରେ ଟୁକେଲ ଛୁଆ ଗୁଟେ ହେଇଛେ ବୋଲି କରି। ଯେ ଗୋପପୁର ଲୋକେ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? କାଁ କରବ? ଟୁକେଲ ଛୁଆ ଗୁଟେ ହେଇଛେ ଯେ ଆଖି ନି ଦେଖବାର୍ କି କାନେ ନି ଶୁନବାର୍ କି କିଛି ନାଇଁ ଖାଇବାର୍ ବୋଲସନ୍। ଯେ ଇ କଥାଟା ସୋର୍ ପାଇ ଯାସନ୍ କିଏ ଜାନିଛ? କିଏ ଲୋ? ମା, ଇ କଥାଟା ନାରଦ ସୋର୍ ପାଇ ଯାସନ୍। ନାରଦ ଯେତେବେଲେ ସୋର୍ ପାଇ ଯାସନ୍, ନାରଦ ଆସିକରି ମୋର୍ କାନେ ଯେତେବେଲେ କର୍ଣ୍ଣ ମନ୍ତ୍ର ଦେଇଛନ୍, ହଁ। ସେନୁ ମୋର୍ କାନ୍ ଶୁଭିଛେ, ସେ ଜାଗାନୁ ମୁଇଁ ଆଖି ଦେଖିଛେଁ, ସେଠାନୁ ମୁଇଁ ଖୁଆ ପିଆ କରିଛେଁ, ହଁ, ହଁ। ସେ ଜାଗାନୁ ମୁଇଁ ସୌନ୍ଦର୍ଯ୍ୟ ରୂପ ହେଇଛେଁ। ହଁ, ହଁ, କି ଏନ୍ତା ଦିଶୁଛ ଯେ ଗୋ? ନନି, ହଁ। ନାରଦ ମତେ ନାଁ ଦେଇଥିଲେ ରାଧା ବୋଲି କରି, ହଁ। ବୃଷଭାନୁ ରାଜା ମତେ ନାଁ ଦେଇଥିଲେ ରାଧିକା ବୋଲି କରି। ହଏ। ମାମୁଁ ଆମକୁ କାଣା ପଚରେଛନ୍? ହେଟା ତ ତୁମର ନାଁ ଗାଁ। ଆମ ନାଁ ଗାଁ ପଚରେଛନ୍। ହଏ ଲୋ। ଇହାଛିନି ବୁଝେଇ ଦେମା ଆମ ନାଁ ଗାଁ। ହଁ, ହଁ। ନନି, କବି ବଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କ୍ୟା ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। ହଏ ଲୋ। କରଧୂତଂ ବଂଶୀ କିଙ୍କିଣୀ ପଦଜଙ୍ଘା। ଆଚ୍ଛା, ଆଚ୍ଛା। ଅତି ସୁଲଳିତଂ ଗାନ ଗୁନ୍ତେ କବଳୟେ ରାଧିକେ ଚନ୍ଦ୍ରବକ୍ତା। ହଁ, ହଁ। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ହଏ। ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବି କହେସନ୍ ରାଧା। ଏ ମା, ରାଧିକା ବୋଲେ ଇଟା ହେଲା ତିନଟା। ଯେ କାଁ ହେଲା? ଆର୍ ବି କହେସନ୍ ରାଧା ବୋଲେ ହେଲା ଦୁଇଟା। ହଁ। ମୁଇଁ ତ ଜାନିଛୁ ଅଣଙ୍ଗ ତୋ ପଛେ, ଆର୍ ଖୁତେଇ ହେସି ତୋର ଗଛେ। ଓଏ, ତତେ ଲାଜ ନାଇଁ। ଏନ୍ତା ବୁଝାଲେ ମୁଇଁ ବୁଝି ନି ପାରେ। ବୋଲେ କେନ୍ତା ବୁଝାଲେ ବୁଝି ପାରବ ମାମୁଁ? ମତେ ଟିକେ ଧାରା ହିସାବେ ବୁଝ। ଧାରା ହିସାବେ ବୁଝାଲେ ବୁଝି ପାରବ? ହଏ। ଯେ ମାମୁଁ ଗୋ, ପହେଲା ରାଧିକା ବୁଝାମୁ କି ପହେଲା ରାଧା ବୁଝାମୁ ଗୋ? ପହେଲା ରାଧିକା। ପହେଲା ରାଧିକା। ନା ଲୋ ବହୁ। ଏ ମାମୁଁ ରେ, ପହେଲା ରାଧିକା ପରେ ବୁଝେଇ ଦିଅ ଲୋ। ନନି, ପହେଲା ରାଧିକା ବୁଝାବାର ଲାଗି ଗଲେ। ହଁ। ପହେଲା ରା ଅକ୍ଷର। ହଏ, ହଏ। ନନି, ରା ଅକ୍ଷରମ୍ ର ରଶ୍ମିରସଗଳିତଂ ବ୍ରହ୍ମା ରମ୍ୟଂ ଜ୍ୟୋତିର୍ମୟଂ। ହଁ, ହଁ। ରା ସ୍ମରଣ ମାତୃଗର୍ଭେଣ ଜୀବ ଜପେ ଉଦ୍ଧାରକମ୍। କହିଲ। ରାକ୍ଷେ ହେଲେ ଯେ କୃଷ୍ଣ ଜନ୍ମ। ହଁ। କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। କହିଲ। ରମ୍ୟା ହେଲେ ଯେ ରାଧା। ହଁ। ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। କହିଲ। ଜୀବ ଏବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? କହିଲ। ରା ଅକ୍ଷରେ ରାଧା ସତୀ ମୁହାଣୁ ଦୁହିତା ଗୋ, ମୁହାଣୁ ଦୁହିତା। ମହାମନ୍ତ୍ର ମଧ୍ୟରୁ ବର ନାମଟି ଟକିତା ଯେ, ରା ଅକ୍ଷର ଲୋ ନନୀ, ରା ଅକ୍ଷର। ଭଜିଣ ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ। ଆହା, ଭଜିଣ ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ, ରା ଅକ୍ଷର ଲୋ ନନୀ, ରା ଅକ୍ଷର। ରା ଅକ୍ଷର ଲୋ ନନୀ, ରା ଅକ୍ଷର। ନନୀ ଲୋ, ହଁ। ସେହି ରା ଅକ୍ଷରକେ ଜପି କରି ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। କିଏ ହେଇଥିଲେ? ଆମ ନନୀ ସୁରସୁରା ପାଏସନ୍ କି ନି? ଅଡ଼ଗିଆନଟା ଗୋ। ଟିକେ ବୁଝି ବି ନାଇଁ ପାରସନ୍। ସେହି ରା ଅକ୍ଷରକେ ଜପି କରି ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। ହେଲା। ପ୍ରଥମରେ ରା ଗଲା, ହଁ। ଦ୍ୱିତୀୟରେ ଆସିଗଲା ଦି। ବୋଲା କୋଲା କୋଲା କରି ଯିମା ନାଇଁ କେ? ମା ବୋଇଲା ଧୀରେ ଧୀରେ ଯିମା। ହେଲା। ନନୀ। ଧି ଅକ୍ଷରಂ ଧୀରସ୍ଥିର ଜ୍ଞାନମୈକାର ବର୍ଣ୍ଣಂ ଯୋଗୀ ଯୋଗ ଧ୍ୟାନମଗ୍ନଂ। ହଁ, ହଁ। ଧିଲିଙ୍ଗି ଧଳାଙ୍ଗ ଦଧି ଘନତା, ତା ଥିନି ତା ଥିନି ସପ୍ତ ସୁରେ ବାଦ୍ୟ ବାଦିନ। ହେଲା। ଧି ଅକ୍ଷରେ ହେଲେ ଯେ ରାଧା ଜନ୍ମ। ରାଧା ନାମକେ ଯୋଗୀ ମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। ହଁ, ହଁ। କେଡ଼େ କେଡ଼େ ଯୋଗୀ ମୁନି ମାନେ ରାଧାକେ ପାମୁ ବୋଲିକିରି ତପସ୍ୟା କରୁଛନ୍। ହେଲା। ମା, ହେଲେ କିହେ ବି ପାଇ ନାଇଁ ପାରେ। କିହେ ବି ନାଇଁ। ଯେ ଏକା ପାଇଛନ୍, ଖେ ଯୋଡ଼େ ପାଇଛନ୍। ତାର ନାଁ? ଧି ଅକ୍ଷରେ ଧ୍ୟାଉଛନ୍ତି ବ୍ରହ୍ମା ମହେଶ୍ୱର ଯେ, ବ୍ରହ୍ମା ମହେଶ୍ୱର। ଯୁଗ ବିତି ଗଲା ଅନ୍ତ ନ ପାଇଲେ ତାର ଯେ, ରାଧା ବୋଲିଲ ନନୀ, ରାଧା ବୋଲି। କେବଳ ମୋର ନାମ ଜାଣେ ମୋହନ ମୁରଲୀ ଯେ। ଆହା, କେବଳ ମୋର ନାମ ଜାଣେ ମୋହନ ମୁରଲୀ ଯେ। ରାଧା ବୋଲିଲ ନନୀ, ରାଧା ବୋଲି। ରାଧା ବୋଲି ଗୋ ମାମୁଁ, ରାଧା ବୋଲି। ନନୀ ଲୋ, ସେହି ରାଧାକେ ପାଇବା ଲାଗି କେଡ଼େ କେଡ଼େ ଯୋଗୀ ମୁନି ମାନେ ତପସ୍ୟା କରିଥିଲେ। ହଁ। ହେଲେ କେହେ ବି ପାଇ ନାଇଁ ପାରଲେ। କେହେ ବି ନାଇଁ। ଯେ ଏକା ପାଇଲେ ଏକେ ଯୋଡ଼େ ଛକା ପାଇଛନ୍। କିଏ ଲୋ? ସେ ଏକା ମୋହନ ମୁରଲୀ। ଓ, ସେ ବଇଁଶୀ ବାଲା। ସେ ଖାଲି ମୋ ନାକେ ପାଇ ପାରିଛନ୍। ହଁ, ହଁ। ଅନ୍ୟ ଲୋକ ମୋ ନାକେ କେହେ ବି ପାଇ ନାଇଁ ପାରଲେ। ପ୍ରଥମରେ ରା ଗଲା, ହଁ। ଦ୍ୱିତୀୟରେ ଧି ଗଲା, ହଁ। ତୃତୀୟରେ ଆସିଗଲା କା। କା। ମା ପର କୁହା। କାଁ ହେଲା ଯେ? ଉକ୍ ବୁକେଇ ଯାସି। ରାଧିକା। ପହେଲା। କାମିନୀ ପୁଷ୍ପ ଫୁଟ ଫୁଟି ବସା, ରମ୍ୟା ଉଜ୍ଜ୍ୱଳ ଜଗତ ତ୍ରିଦଶା, ହଁ। ନରାଗାହା ଶୋଭାଗାହା ସୁଭାଷା। ପହେଲା। କାମିନୀ ହେଲେ ଯେ ରାଧା, ହଁ। ପୁଷ୍ପ ହେଲା ଯେ ପଦ୍ମ ଫୁଲ। ହଏ। ଯେତେବେଲେ ପଦ୍ମ ଫୁଲ ରାଧା ମୁଦ୍ରିତ ହୋଇଥିଲେ, ହଁ। ମୋର ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ହଏ। ନନୀ, କା ଅକ୍ଷରେ କାମିନୀ ବୀଜରୁ ମୁଁ ଅଧିକା ଗୋ, ଇ ସଭାରୁ ଅଧିକା। ଦୁର୍ବାସା ଋଷି ମୋର ନାମ ଦେଲେ କି ରାଧିକା ଯେ। କାମ କ୍ରୋଧ ଲୋ ନନୀ, କାମ କ୍ରୋଧ। ଛାଡ଼ି ଦେ। ଲୋଭ ମୋହ ମାୟା ଛେଦିବ ସେହି ପାଦ ଯେ। ଆହା, ଲୋଭ ମୋହ ମାୟା ଛେଦିବ ସେହି ପାଦ ଯେ। କାମ କ୍ରୋଧ ଲୋ ନନୀ, କାମ କ୍ରୋଧ। କାମ କ୍ରୋଧ ଗୋ ଢୁଲିଆ, କାମ କ୍ରୋଧ। ରାଧିକା ବୋଲିଣ ଯେଉଁ ତିନୋଟି ଅକ୍ଷର ଯେ, ତିନୋଟି ଅକ୍ଷର। ହେଲା କି ନ ହେଲା ତୁମ ମନରେ ବିଚାର ଯେ, ମନେ ରଖ ଲୋ ନନୀ, ମନେ ରଖ। ସନ୍ତୋଷ ଲେଖିଲେ ଯମକ ଯେ। ହଉରେ! ଆହା, ସନ୍ତୋଷ ଲେଖିଲେ ଯମକ ଯେ, ମନେ ରଖ ନଣନ୍ଦେ ଲୋ, ମନେ ରଖ। ମନେ ରଖ ଗୋ ଚରଣ, ମନେ ରଖ। ନନୀ ଲୋ। ହଁ। ମା ରାଧିକା ତ ସରିଗଲା। ହଁ। ଆସିଗଲା ସେ ଯୁଡ଼େ ରା ଏବଂ ଧା। ମାମୁଁ ଗୋ, ରାଧିକା ତ ବୁଝାଲେ ଗୋ। ଖାଲି ଗୋଟେ ପଠେଇ ଦେବ। ମାମୁଁ ଗୋ, ରାଧିକା ତ ବୁଝାଲେ ଗୋ, ହେ ରାଧାକେ ଆମେ ବୁଝାମା। ମା ବୁଝାବ କାଁ ବୋଲୁଥିନେ? ଆମେ ବୁଝାଉଥିଲେ ତମକେ ଫେର୍ କାଁଜେ ଆନତୁ ଲୋ? ଆସିଗଲା ସେ ଯୁଡ଼େ ରା ଏବଂ ଧା। ବଏଲ। ରାଧାକେ ଆମେ ସମ୍ବଲପୁରୀ ଆକାରେ ବୁଝେଇଦେମା, ହଁ। କି ଛାନ୍ଦ ଆକାରେ ବୁଝେଇଦେମା, ବଏଲ। କି ଓଡ଼ିଶୀ ଆକାରେ ବୁଝେଇଦେମା, କି ଚଉପଦୀ ଆକାରେ ବୁଝେଇଦେମା। ମାମୁଁ ଗୋ, କେନ୍ତା ବୁଝେମା ମା ବୋଲଛେଁ ଗୋ? ଏ ମାଇ, ସମ୍ବଲପୁରୀ ଚଉପଦୀ ସବ୍ ବୁଝଉଛନ୍। ବୋଲେ କେନ୍ଟା ନି ବୁଝାବାର୍? ଛାନ୍ଦ, ଓଡ଼ିଶୀ, ଚଉପଦୀ କେ ଏନ୍ତା ମାନେ ଟିକେ ଆସୁ। ନନେ, ହଁ। ମା ମାମୁଁ ବୋଲଛନ୍ ଛାନ୍ଦ ଆକାରେ ବୁଝେଇ ଦିଅ ବୋଲିଛନ୍। ହଁ। ବୋଇଲେ ରାଧାକେ ଛାନ୍ଦ ଆକାରେ ବୁଝେଇଦେମା। ହଁ। ନନେ, ହଁ। ପଦକୁ ପଦ ଅଟଇ ଅମୃତ। ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। ବଏଲା। ହରିବଂଶର ଇ ପଦ। ହଁ। ଶ୍ରୀ ଅଚ୍ୟୁତ କବି ଲେଖିଲେ କ ଭାବି ଶିବ ପାର୍ବତୀ ସମ୍ବାଦ। ଓଏ! ନନେ, ଲୋକ୍ ଡଁଡ଼କେ ଭଁଡ଼ ବୋଲସନ୍। ବୋଲସନ୍ ତ। ହେଲା କରି ଜାନଲା ଡଁଡ଼। ନାହେଲା ଭଁଡ଼ ବଏଲା। ନାହେଲା ଭଁଡ଼। ବଏଲା। ମାଛ ଖାଇବ ଖଣ। ହଁ। ନାଟ ଦେଖିବ ଡଁଡ଼। ହଏ। ଡଁଡ଼ଟା କେନୁ ଉତ୍ପନ୍ନ? ସେଇ ଶାସ୍ତ୍ରନୁ ଲୋ। ସେହି ହରିବଂଶରୁ। ହଁ, ହଁ। ଜଣେ ହରିବଂଶ ଶୁନିଦେଲେ, ହଁ। ଅଧାତିଆ ଲୋକ୍ ମୁକ୍ତି ପାଇ ଯାଉଛନ୍। ହେଟା ଜ୍ଞାନୀ ମାନେ କହୁଥିଲେ, ମୁରୁଖ ମାନେ କାଁ ବସନ୍ ଜାନିଛ? କାଁ ବସନ୍? ସମ୍ବଲପୁରୀ ପଦେ ଗେତା ବୋଲେ ସେ କୋଟିଆ ବେଛୁ ଗେତା ବୋଲେ ଆମେ ମୁକ୍ତି ପାତୁ। ହେ ସମ୍ବଲପୁରୀରେ କିଛି ମହତ୍ୱ ନାଇଁନ। ହଁ। ସମ୍ବଲପୁରୀ ଛୁଆ ଗୁଟେ ବି ଗାଇ ପାରୁଛେ। ବଏଲା। ହେ ଛାନ୍ଦ ଓଡ଼ିଶୀ ଚମ୍ପୁ ଛୁଆ ଗୁଟେ ଗାଇ ଦେଖୁ ତ। ହଁ। ନନେ, ମା ବୁହେନ ସମସ୍ତଙ୍କର ସମାନଟା। ଇ ଜାଗାରେ ଯଦି ନାନା କି ଗୀତ ଗାଇ କରି ଯିମା, ହଁ। ସକାଲ ପାଇଲେ ଲୋକ୍ କାଣା ବୋଲବେ ଜାନିଛ? କାଁ ବୋଲବେ? ମା ସେ ସପ୍ରନା ଗାସିଥିଲା ଆର୍ କାଁ କାଣା ବୁଝାଲା ଯେ କେହେ ସୁର୍ ନାଇଁ ପାଏ। ସକାଲ ପାଇଲେ ପଲାଲା ବୋଲବେ। ସମସ୍ତଙ୍କର ସମାନଟା। ସମାନଟା। ଡଁଡ଼କେ ଡଁଡ଼ ହିସାବେ କଲେ ଯାକି। ହଁ। ହେଲା ଶୁଣୁନ୍। ଡଁଡ଼ ହେସି କି ଭଁଡ଼ ହେସି ଯେ। ହଏ। ସପ୍ରନାଗ ଡଁଡ଼କେ କେତେବେଲେ ବି ଭଁଡ଼ ନାଇଁ କରେ। ଡଁଡ଼କେ ଡଁଡ଼ ହିସାବେ କରସି। ମା ମାନେ, ବାପା ମାନେ, ଦାଦା ମାନେ ଯେନ୍ତା ସମସ୍ତେ ବୁଝି ପାରୁଥିବେ, ହେନ୍ତା ବୁଝେଇ ଦେବାର କଥା। ନାଇଁ, ନାଇଁ, ଡଁଡ଼ କରି ଯାଉଛେ ବଲବା, ଚୁମା ଦେ ରେ ଧନ। ଏଟା ତ ଯୌବନ ହେ। ମତେ କେନ୍ତା କେନ୍ତା ଲାଗି ଗଲାନ। ହଏ। I love you. I hate you. ମା, ଯେ ଇଟା ହେନ୍ତା ପାଟି ନାଇଁ ସେ। ହଏଲ। ନନେ, ରାଧାକେ ଛାନ୍ଦ ଆକାରେ ବୁଝେଇଦେମା। ହଏଲ। ମା ମାନେ, ବାପା ମାନେ, ଦାଦା ମାନେ ଯାହା ବି ବସିଛନ୍, ହଁ। ସମସ୍ତେ ବୁଝି ପାରୁଥିବାର ସତ୍ କଥା ଲୋ। ନନେ, ରାସ ମଧ୍ୟେ ମୋର ନାମ ତ୍ରିପୁରା, ରାତ୍ର ଦିନ ଦେଉଥିଲି ପହରା। ରାବଳନ୍ତେ ସା ଦ୍ୱିଜ ପସରା, ରା ଅକ୍ଷରକୁ କରି ଆସରା ଯେ ରାଉଛି ହୋଇ ଅସ୍ଥିରା ଯେ, ରା ଅକ୍ଷରଟି ଭୂଷଣ୍ଡ ଯେ ପକ୍ଷୀ ହୋଇଅଛଇ ଅମରା ଯେ। ନନିଲା। ହଁ। ପ୍ରଥମରେ ରା ଗଲା, ହଁ। ଦ୍ୱିତୀୟରେ ଆସିଗଲା ଧା ଲୋ। ଧା। ହଏ, ହଏ। ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ଯମର ବାଧା ଯେ, ଧ୍ୟାନରେ କାରଣ କ୍ଷୁଧା ଗୋ। ଧ୍ୟାଇଛି ଅଜ୍ଞାନ ସନ୍ତୋଷ ଅଧମ, ମୁଖେ ବୋଲି ରାଧା ରାଧା ଗୋ। ନନିଲ, ହଁ। ମା ରାଧା ରାଧିକା ତ ସରିଗଲା। ହଁ। ହେଲେ ସବୁ ଲୋକକେ ସବୁ ଜିନିଷ ପସନ୍ଦ ନାଇଁ ଲାଗେ। ସତ୍ କଥା। ମା, କାହାକେ ଆମ୍ ଚଟନି ତ କାହାକେ ତେତେଲ ଚଟନି ତ କାହାକେ ଲେମ୍ବୁ ଚଟନି ତ କାହାକେ ପାତଲଘଣ୍ଟା ଚଟନି। ଓଏ! ହେନ୍ତା ଲୋକର ମନ ଜାନିକରି ଟିକେ ଦେଇଦେ ତ ବୋଲେ ବନେଇ ହେତା ବୋଲୁଛେଁ। ମାମୁଁ ଗୋ। ଓ! ତମକେ କେନ୍ଟା ଭଲ୍ ଲାଗ୍ସି? ମତେ ହେ ଆମିଲ ଜିମିଲ ଟିକେ ଦେତୁ ବୋଲେ ହେ ଲାଗତା ରେ ମା। ଆରେ ଗାଡ ଶୁଆ ଗାଡ ପୁରତୁନୁ ହେବୁ। ଟିକେ ଦେ, ଚାଟି ଦେସି। ଓଏ। କୁକୁର ମାନେ ଚାଟସନ୍ ଗୋ। ମୁଇଁ ତ ଭଗବାନକେ ଦୁଆ ମାଗୁଛେଁ, ମତେ ଆର ଜନମରେ କୁକୁର ଜନମ ଦେ ଯେ ମୁଇଁ ସବକଟା ଚାଟମି ବୋଲି। ଆର୍ ମେରେ ପଡିଗଲେ ଯେ। କୁଇ, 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 କୁଇ। ୟେସ୍, ୟେସ୍ ବୋଲତେ ପଲାବୁ। ଚେସ୍, ଚେସ୍ ନି ବୋଲଛେ। ମାମୁଁ ଗୋ, ହେନ୍ତା ହେଲେ ଚଟନି ଟିକେ ଦେଇଦେମା ନାଇଁ କେଁ? ହୋଏ। ହାଁ? ମାମୁଁ ଗୋ, ହେଟା ନି ହେଲେ ଭଲ୍ ଲାଗେ କେଁ ବୋଲୁଛେଁ? ହାଁ? ଏ ଉଛୁଲା ଯବନ ମୋର। ନାଇଁ ଉଛଲା, ନାଇଁ ଉଛଲା, ଉଛଲିଲେ ତଲେ ପଡିଯିବା, ବରବାଦ ହେଇଯିବା। ଏ ମତେ ପାଗଲ କଲା ବାରୁବାର। ଏ ଉଛୁଲା ଯବନ ମୋର। ମାମୁଁ ଗୋ, ଏ ଉଛୁଲା ଯବନ ମୋର। ଏ ମତେ ପାଗଲ କଲା ବାରୁବାର। ଉଛୁଲା ଯବନ ମୋର। ଏ ମତେ ପାଗଲ କଲା ବାରୁବାର। ଉଛୁଲା ଯବନ ମୋର। ଉଛୁଲା ଯବନ ମୋର ମନ ଚନ ଚନ। ଉଛୁଲା ଯବନ ମୋର ମନ ଚନ ଚନ ଗୋ, ମନ ଚନ ଚନ। ମା ଗୋ, ପତ୍ରେ ଶିକାର ନିହନ ଗାଡ ଶୁଆ କେନ୍ତା ହଉଛେ ଦେଖ ତ। କାଁ କରବୁ, ମୋର ଗାଡ଼ି ଗୁଟେ ବ୍ରେକ୍ ଡାଉନ୍ ପକେଇ ଦେଇଛେ। ସତେ କେଁ? ମାମୁଁ ଗୋ, କାଁ ଯେ ବ୍ରେକ୍ ଡାଉନ୍ ପକେଇଛୁ? ମନା କଲେ ଇଟା ରାଜା ମାନେ ଦେଖ ତୁ ନା। ସତେ କେଁ? ଏ ଉଛୁଲା ଯବନ ମୋର ମନ ଚନ ଚନ ଗୋ, ମନ ଚନ ଚନ। ମାମୁଁ ଗୋ, ଏ ବାସେ ନେଇ ନା ମୋର ଭମର, ଉଛୁଲା। ହେଲା ତୁଇ ବଏଠା ଦେଖା। ଦେଖଉଥା। ବାଲକେ ସମ୍ଭଲା ଛେ। କଲା କଲା କରି। ଅଧରାତିଆ ତୁ ବାଣି ଢୁଲିଆକେ ଘା ମଖେଇ ଦେ ତୁ ତେ। ହଏ, ଫୁଲୁଛେଁ। ଟୁରା ପିଲାରେ ମା, ମୋର୍ କେହେ ନି। ତୁଇ ନ ସବୁ। ତୋର୍ କେହେ ନ, କେସେ କମଉଛୁ, ଘରେ ଦୁସନା କରି ନି ଶୁଇତୁ। ତୁଇ ତ ସବୁ ମୋର୍ ମା, ମୋର୍ ମା, ମୋର୍ ବଡ଼େଇ, ମୋର୍ କାକି, ମୋର୍ ମାସି, ମୋର୍ ମାଝି। ଓଏ, ତୋତେ ଲାଜ ନି ଗାର୍, ମୁଇଁ ତୋର୍ ମାଝି। ଇଏ ରେ ମାଇଲା ଝଉ। ଛିଡ଼ା ପଟା ଧରି ଘରକେ ଯାଉ। ଓଏ, କହ। ବୋଲେ ରେ ଦୁଃଖ। ହଁ, ହଁ। ଏ ଦୁଃଖ। ହଁ ଗୋ। ଛାଲ ଛାଡ଼ି ଗଲା ଟାମଡ଼ି ଦେଖ। ଆରେ। ବୋଲେ ବଖେ ରାମପୁର। ହଁ, ହଁ। ଇଆଡ଼େ ସିଆଡ଼େ ନେଇ ହେବୁ କାଁ ହୟ ଗୋ ବାଣି, ଛାଲ ଛଡ଼େଇ ଦେମି ତିନି ପୁର। ତୋତେ ଲାଜ ନି କି ମତେ ସରମ ନାଇଁ କି? ଆର୍ ଆମର୍ ଲିସନ ମାଲାକେ ଗରମ ନି। ହଁ ଗୋ। ମାମୁଁ ଗୋ, ଏ ଖାଉଛେଁ, ପିଉଛେଁ, ଶୁଉଛେଁ ଘରେ ଗୋ, ଝୁମୁରା ନାଇଁ ଲାଗେ ରାତି। ବୁଆ, ଖାଉଛୁ, ପିଉଛୁ ଆର୍ ତୋତେ କାଁ ହେଲା ବେର୍ ଝୁମୁରା ନାଇଁ ଲାଗବା? ମାମୁଁ ଗୋ, କାଣା କି ଆର୍ ଝୁମୁରା ଲାଗବା ଗୋ? କାଁ ହେଲା ଯେ ରେ ମା? ମନ୍ ପରଛା ନାଇଁ ନ। ଯବି ଝୁମୁରା ନାଇଁ ଲାଗଲା। ହଁ। ଗୁଟେ କାମ କରବୁ। କ୍ୟା କାମ କରମି? ଟୁଆଁ 5ଟା ଦେବୁ ଆର୍ ଫେଭିକ୍ୱିକ୍ ଟିକେ ଘିନି ଆନବୁ। ଯେ କାଁ କରମି ହେଟା କି? ଆଁଖ ତଲେ ତଲେ ଚିପକେଇ ଦେବୁ, ଅଚିନ୍ତା ଶୋଇବୁ। ମୋର୍ ଆଁଖ ଫୁଟି ନି ଯାଏ ଆରସୁଆ? ନାଇଁ, ତୋତେ ଆର୍ କେତେବେଲେ ଝୁମୁରା ଲାଗୁଥିବା? ମା ଗୋ, ହେ ଆଁଖ ଲୁମି ହେଇଥିବା, ଝୁମୁରା ଲାଗବା ହେଟା। ହଁ, ହଁ। ଏ ଖାଉଛେଁ, ପିଉଛେଁ, ଶୁଉଛେଁ ଘରେ ମା, ଝୁମୁରା ନାଇଁ ଲାଗେ ରାତି। ସାଙ୍ଗ ଟୁକେଲ ମାନକର୍ ଘର୍ କରା ଦେଖି ଗୋ, କରତି ହେଉଛି ଛାତି। ଖାଉଛେଁ, ପିଉଛେଁ, ଶୁଉଛେଁ ଘରେ ଗୋ, ଝୁମୁରା ନାଇଁ ଲାଗେ ରାତି। ସାଙ୍ଗ ଟୁକେଲ ମାନକର୍ ଘର୍ କରା ଦେଖି ଗୋ, କରତି ହେଉଛି ଛାତି। ଦାଦା ବହୁ ମୋର୍ ନାଇଁ କାଏଁ ଜାନୁଛନ୍, ଦାଦା ବହୁ ମୋର୍ ନାଇଁ କାଏଁ ଜାନୁଛନ୍। ମାମୁଁ ଗୋ, ଜାନିଛୁ ନା ପାରସନ୍ କେନି ବୋଲୁଛେଁ? ଏ ମା, ଜାନି ପାରଲା, ତୋତେ ନାଇଁ ମ୍ୟାରେଜ କରତେ ନ। ଜାନି ନାଇଁ ପାରବାର୍। ଏ ଦାଦା ବହୁ ମୋର୍ ନାଇଁ କାଏଁ ଜାନୁଛନ୍, ଦାଦା ବହୁ ମୋର୍ ନାଇଁ କାଏଁ ଜାନୁଛନ୍। ଏ ମତେ ନାଇଁ ଦେଲେ ବାହାଘର, ଉଛୁଲା ଯୌବନ। ଏ ମତେ ପାଗଲ କଲା ବାରମ୍ବାର, ଉଛୁଲା ଯୌବନ ମୋର। ଏ ମତେ ପାଗଲ କଲା ବାରମ୍ବାର, ଉଛୁଲା ଯୌବନ ମୋର। ବାଲ ତେରା ଚିକ୍ ରେ ତ ଗାଲ ତେରା ଚିକ୍। ଆହା। ବାଲ ତେରା ଚିକ୍ ରେ ତ ଗାଲ ତେରା ଚିକ୍। ସତେ କେଁ? ନଚା ଛାଡ଼ି ବାଣି ଲାଇନ ମରାସି। ଶିଖିଛେଁ। ଇଏ ରେ, କପାଲେ ଅଛେ ସିନ୍ଦୁର ଟିକା। ହଁ, ହଁ। ଗୁଡ଼ା ମାଖିଛୁ ଅଲତା। କିସଉତା। ବେଲ ବୁଡ଼ାକେ ନଲ୍ କୁଆଁକେ ପାଏନ୍ ଆନି ଗଲା ବେଲେ ହଏ ଗୋ ବାଣି ଲାଇନ ମାରୁଥିଲୁ କେନ୍ତା? ଏଟା ମୋର୍ ଛୁଆ ଦିନର ବୟସରା ଗୋ। ତୋଟା ଫଡ଼କିସି ଭା। ହଁ, ହେନ୍ତା ହେସି ଗୋ। ହଁ ଗୋ। କାଡ଼। ମାମୁଁ ଗୋ, ମୋର୍ ମା, ମୋର୍ ଦାଦା ବୋହୁ ସେ ଜାନି ନି ପାରବାର୍ ଗୋ। ହଏ। ମୋର୍ ମା ବାପା ବି ଜାନି ନି ପାରବାର୍, କେଁ ବୋଲୁଛେଁ? ଏ ମା, ମା ବୁଆକେ କହି ଆସି କା, ମୁଇଁ ଜୁଆନ ହେନି ନା, ମତେ ବିହା କରି ଦିଅ ବୋଲି। କାହାକେ ସେ କହେମି? ହେ ନିଜର ସାଙ୍ଗସାଥିକେ କହି ଆସି। ସକାଳ ବେଲେ କହି ଲାଗବୁ ସିନେ। ହଏ। ମାମୁଁ ଗୋ, ମା ବୁଆ ମୋର୍ ଟିକେ ଚିନ୍ତା ନାଇଁ ଗୋ, ଝି ମୋର୍ ହେଇଗଲାନ। ନାଇଁ ଗୋ, ତୁଇ ମୋର ହେଇଗଲାନ। କାଁ ବୋଲି କହେମି, ଅଡୁଆ ଲାଗୁଛେ ଗୋ, ଘରେ ରହି ଦିନ ଗଲାନ। ଉଛୁଲା ଯୌବନ ମୋର ମନ ଚନ ଚନ, ଉଛୁଲା ଯୌବନ ମୋର ମନ ଚନ ଚନ ଗୋ, ମନ ଚନ ଚନ। ମାମୁ ଗୋ, କିଏ ଗୁଟେ ହେଲେ ଆଡଜଷ୍ଟ ହେତେ ଗୋ। ଏ ମା, ଡବଲ ସିମ୍ ନାଇଁ ଲଗା, ତୋର ମୋବାଇଲ ହ୍ୟାଙ୍ଗ ହେବା। ଗୁଟେ ସିମ୍ ତ ଲଗାମି ଗୋ। ଡବଲ ନାଇଁ ଲଗା। ହେ ଉଛୁଲା ଯୌବନ ମୋର ମନ ଚନ ଚନ, ମନ ଚନ ଚନ। ଏ ପାସେ ନାଇଁ ନ ମୋର ଲଭର, ଉଛୁଲା ଯୌବନ ମୋର। ଏ ମତେ ପାଗଲ କଲା ବାରମ୍ବାର, ଉଛୁଲା ଯୌବନ ମୋର। ଏ ମତେ ପାଗଲ କଲା ବାରମ୍ବାର, ଉଛୁଲା ଯୌବନ ମୋର। ନରସିଂହ ମିଶ୍ରର କୁକୁରା ଫାରମ। ହଁ, ହଁ। ନରସିଂହ ମିଶ୍ରର କୁକୁରା ଫାରମ। ଓଏ ଗୋ। ଅଣ୍ଡା ଖାଇବ ଗରମ ଗରମ। ନାଇଁ ଖାତି। ମାଛ ଖାଇବ ପି। ସତେ କେଁ? ଏନ୍ତା ବାଣୀ ଦେଖଲେ ମୁଇଁ ମାରତି ଗୁଟେ କିସ୍। ଓଏ। ଇଏ ରେ। ମୁଲି ପତ୍ର ପାନ ଟଲମଲ। ହଏ ଗୋ, ହଏ ଗୋ। ମୁଲି ପତ୍ର ପାନ ଟଲମଲ, ଦେଉଲେ ବାଜଲା ଖରା। ଆହା। ମାତେ ବଦଲେ ସାପ ଚାବିଛେ, ହଏ ଗୋ ବାଣୀ ଜମ ପଡ଼ିଛେ ଧରା। ମରା ହେଇଛେ। ଇଏ ରେ ମାଇଲା ଝଉ। ଆହା। ସିଧା ବଟା ଧରି ଘରକେ ଯାଉ। ଚାଲି ବସ, ଖରା। ମାନା ସାଲେ ଭଟା। ହଏ ଗୋ। ପାଣି ଖାଉଥିଲା ପାତଲ ଘଣ୍ଟା। ଖାଇବି ନାଇଁ। ଦେଗା ବଙ୍ଗଲା ଭାଟି। ହଏ ଗୋ। ଘର ଘୁଡ଼ା ଘରରେ ତ କାଠି। ହଁ, ହଁ। ଏ ହରି ପାରି ହଡା ଚାଲ। ସତେ କେଁ? ସିଧା ବଟା ଧରି ଘରକେ ଚାଲ। ହଏ ଗୋ। ଶକର ବୁଝି ଶକମା। ହଁ, ହଁ। ଇଆଡ଼େ ସିଆଡ଼େ ନାଇଁ ହେଇକିରି ହଏ ଗୋ ବାଣୀ ଖଟ ପାର ଟିକେ ବସମା। ତୋର ଗନ୍ଧୁଆ ପରେ ଛିଡ଼ି ଯାଇ। ତୋର ଗନ୍ଧୁଆ ପରେ ଛିଡ଼ି ଯାଇଛେ ତୋରଟା। ଏ ଲିସନିଆ ଉପରେ ବସିଥିଲା ଯେ ଛିଡ଼ି ଗଲା ଘରକୁ। ମାମୁ ଗୋ, ହେ ଲାଗଲା। ମତେ ତ ବନେ ଲାଗଲା ଗୋ। ମତେ ଫେର୍ ତାହେଲେ ଲାଗଲା ଗୋ। ଲାଗଲା। ତତେ ହେଇଛେ ବୋଲେ ମତେ ଗଲେ ହେଲା। ସତେ ବସ। ହେଲା ଭଳିଆ ଲାଗଲା। ରହିଖିଆ। ଯେ ମାମୁ ଗୋ, ମୋର ବୋଉ କାଁ କାଁ ବୋଲଛନ୍ ଟିକେ ପଚରା। ଯିମୁ ନା ବୋଲଛନ୍, କ୍ୟାଁ ବୋଲଛନ୍ ବୋଲଛେ। ଆଁ? ଯିମୁ ନା ବୋଲଛନ୍, କ୍ୟାଁ ବୋଲଛନ୍? ଓଏ, ଯିମୁ ନା ବୋଲୁଛେ ଗୋ। ଏ ବୁଆ ହେଲା ବୋଲଛ? ମୁଇଁ କାଣା ହେଲା? ଆଗରି ନୁ ଜାନିଥିନି ମୋର ବୋଉ ଯିମୁ ନା ବୋଲବେ ବୋଲି କରି। କାଣା ହେଲା? ମାମୁ ଗୋ, ଆମକେ ଠକମୁ ବୋଲୁଛନ୍ ଦେଖ ତ। ଓଏ! ଆଁ? ମାମୁ ଗୋ, ମା ଖାଲି କହିଦେଲେ ହେବା ଗୋ? ନାଇଁ। ରାଧିକା ବୋଲି ଗୀତ ତିନିଟା ଗାଇଦେଲେ ରାଧିକା ହେଇନି ଯାଏ। ଏବଂ ରାଧା ବୋଲି ଗୀତ ଦୁଇଟା ଗାଇଦେଲେ ରାଧା ହେଇନି ପାରେ। ମାମୁ ଗୋ, ଗାଇଦେଲେ ହେଇନି ପାରେ। ରା କେନୁ ଜନ୍ମ ହେଲା ଏବଂ ଧା କେନୁ ଜନ୍ମ ହେଲା? ରା କିଏ ଏବଂ ଧା କିଏ? ରା ହଉଛି କେଉଁ ଲିଙ୍ଗ ଏବଂ ଧା ହଉଛି କେଉଁ ଲିଙ୍ଗ? ରା ଓ ଧା ଭିତରେ ସମ୍ପର୍କଟା କାଣା? ଆର୍ ଇଟା କେନ୍ ପୁରାଣ ଥି ଅଛେ? ଯଦି ମୋର ବୋଉ ବୁଝେଇ ନାଇଁ ଦେବେ, ହଏ। ଇ ଗାଁ ଯେତେ ଦାଦା, ଭାଇ, ଆଜ୍ଞା, ମା, ବାପ ବସିଛନ୍ ଗୋ, କିହେ ବି ବୁଝି ନାଇଁ ପାରନ୍ ଗୋ। ହଏ ବୁଝା। ତ ରାଧାକେ କହ ନା ପଚରେ ବୁଝାବେ, ତେନେ ଯାକି ନ ଯିବା କଥା ଭାବବେ। ଏନ୍ତା ବଏଲା ହୋ। କାଁ ବଲମି? କେନ ବିହା ହେଇ ଦିଅର ବଲମି? ନାଇଁ ହେବାର୍ ତା। ହେଇଗଲା ବୋଲି ହରେ। ସତେ କେଁ? ମାମୁ ଗୋ, ଇଟା ବୁଝାବାକେ ପଡବା ବଲ। ଓଏ! ମା ବୋଲେ ଇଟା ବୁଝେଇ ଦେଲେ ଯାକେ। ଅଲବତ ବୁଝାବ। ସତ୍ କଥା ନାଇଁ ବୁଝେଇ ଦେଲେ ମା ମାନେ, ବାପା ମାନେ ଯାହା ବି ବସିଛନ୍। ହଏଲା। କେହି ବି ବୁଝି ନାଇଁ ପାରନ୍। ନାଇଁ ଲା। ମା ବୋଲେ ଇଟା ବୁଝେଇ ଦେବାକେ ପଡବା। ହଏଲା। ମୁନି କହୁଛନ୍ତି ରାୟା ଶୁଣ ଦେଇ ଚିତ୍ତ, ଆରାଧନା ସାଧୁ ରାଧାର ନାମ ହେଲା ଜାତ। ମୁନି କହୁଛନ୍ତି ରାୟା ଶୁଣ ଦେଇ ଚିତ୍ତ, ଆରାଧନା ସାଧୁ ରାଧାର ନାମ ହେଲା ଜାତ। ରାକାର ଯାଇଣ ଧାମେ ପ୍ରବେଶ ହୋଇଲା। ନିରାକାର ଯାଇଣ ଧାମେ ପ୍ରବେଶ। ତେଣୁ ରାଧା ନାମ ଗୋଟି ପ୍ରକାଶ ପାଇଲା। ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଆଲୋ ଶୁଣ ନାନୀ ମୋର ପିଠି ବହନି ଲୋ, ମୋର ପିଠି ବହନି। ଆଲୋ ଶୁଣ ନାନୀ ମୋର ପିଠି ବହନି ଲୋ, ମୋର ପିଠି ବହନି। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣ ନାନୀ। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣ ନାନୀ। ହେ ରାଧା ବେନି କ୍ଷରମା ମୁଁ ପ୍ରକୃତରେ ବ୍ରହ୍ମ, ମୁରଲୀ ଡାକଇ ବ୍ରହ୍ମେ ଲଗାଇନ ପ୍ରେମ। ହେ ରାଧା ବେନି କ୍ଷରମା ମୁଁ ପ୍ରକୃତରେ ବ୍ରହ୍ମ, ମୁରଲୀ ଡାକଇ ବ୍ରହ୍ମେ ଲଗାଇନ ପ୍ରେମ। ଆର୍ ସେ ମୁରଲୀ ଅନୁକ୍ଷଣେ ଡାକେ ରାଧା, ରାଧା। ଆର୍ ସେ ମୁରଲୀ ଅନୁକ୍ଷଣେ ଡାକେ ରାଧା, ରାଧା। ହେ ରା ଅକ୍ଷରଟି ଜୀବ ପରମଟି ଧା। ଏ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଏ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଆଲୋ ଶୁଣ ନାନୀ ମୋର ପିଠି ବହନି ଲୋ, ମୋର ପିଠି ବହନି। ଆଲୋ ଶୁଣ ନାନୀ ମୋର ପିଠି ବହନି ଲୋ, ମୋର ପିଠି ବହନି। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣ। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣ। ଯତ୍ର ଜୀବ ତତ୍ର ଶିବ, ଆତ୍ମା ଏକ ଅଟେ, ଆତ୍ମା ସିନା ପୂରି ରହି ଅଛି ସର୍ବ ଘଟେ। ଯତ୍ର ଜୀବ ତତ୍ର ଶିବ, ଆତ୍ମା ଏକ ଅଟେ, ଆତ୍ମା ସିନା ପୂରି ରହି ଅଛି ସର୍ବ ଘଟେ। ଆତ୍ମାକୁ ଚିହ୍ନିଲେ ସିନା ଜ୍ଞାନୀକୁ ପାଇବା। ଏ ଆତ୍ମାକୁ ଚିହ୍ନିଲେ ସିନା ଜ୍ଞାନୀକୁ ପାଇବା। ତେବେ ସିନା ଏ ସଂସାରୁ ପାର ହୋଇଯିବା। ଏ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଏ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଆଲୋ ଶୁଣ ନାନୀ ମୋର ପିଠି ବହନି ଲୋ, ମୋର ପିଠି ବହନି। ଆଲୋ ଶୁଣ ନାନୀ ମୋର ପିଠି ବହନି ଲୋ, ମୋର ପିଠି ବହନି। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣ ନାନୀ। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣ ନାନୀ। ବ୍ରହ୍ମବୈବର୍ତ୍ତ ପୁରାଣ, ଆର୍ ତାହାକୁ ପଢ଼ି ଲେଖିଲେ ସନ୍ତୋଷ ଅଧମ। ଇ କଥା ରହିଛି ବ୍ରହ୍ମବୈବର୍ତ୍ତ ପୁରାଣ, ଆର୍ ତାହାକୁ ପଢ଼ି ଲେଖିଲେ ସନ୍ତୋଷ ଅଧମ। ଏ ଦୋଷ ଥିଲେ ମୋତେ କ୍ଷମା ଦେବ, ଶୁଣ ହେ ସୁଧନ। ଏ ରାଧା ବୋଲି କରି ମୋର ନାମ, ଶୁଣ ହେ ସୁଜନ। ଏ ରାଧା ବୋଲି କରି ମୋର ନାମ, ଶୁଣ ହେ ସୁଜନ। ମାମୁଁ, ଧାନ ଘର ଦୁସରା, ଟାଇମ ହେଲା ଦୁସରା। ଆମେ ଯିମୁ ନା। ଏ ମା, ଚାଲି ବସ। ଇମା ବାରି ବାଇଗନ ଗୁଲି ମା, ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ଏ ରାଧା ବାଡ଼ି ଆମେ ଯାଉଛୁ ଚାଲି, ମୋର ନାନୀ ମାନେ, ମୋର ମା ମାନେ, ମୋର ବୁହେନ ମାନେ, ସତେ ବାରେ ଦେବ ଫୁଲ ବୁଲି ଯାଉଛୁ ଚାଲି। ଜୁଏ ବେଟିଆର କଲା ନାନୀ ମାନେ, ମୋର କରଞ୍ଜ ପତର କଲା ଗୋ, ଜୁଏ ବେଟିଆର କଲା।